ଜୁହାର, ଜୟ ମା ସମଲେଇ। ଆଜି ମୁଇଁ ମହାପ୍ରଭୁ ଘରୁ ଇ ଭିଡିଓଟା ଷ୍ଟାର୍ଟ କରୁଛେଁ, କାଏଁ ଯେ କି ଆପଣମାନେ ସମସ୍ତେ ଜାନିଛନ୍, ଆଜି ହଉଛେ ସୁଦଶା ବ୍ରତ। ସୁଦଶା ବ୍ରତର ସମସ୍ତଙ୍କୁ ଗୁର୍ଦୁଟେ ଶୁଭେଚ୍ଛା। ଆଜି ସମସ୍ତଙ୍କର ଘରେ ପ୍ରାୟ ସୁଦଶା ବ୍ରତ କରିଥିବେ। ସବୁଆଡ଼େ ପୂଜାର ମାହୋଲ ଦେଖିକିରି ବାବୁ କାଣା କରୁଛେ ଯେ ଦେଖୁନ୍। ତ ଇନୁ ସେ ସ୍କୁଲନୁ ଆଇଲା ପରେ ଅଁଲା ଗଛ ତଲେ ଇଟା ବସିଛେ, ଆଉ ଦେଖୁନ୍ ତାର୍ ପୂଜା। ତତ୍ସବିତୁର୍ବରେଣ୍ୟଂ ଭର୍ଗୋ ଦେବସ୍ୟ ଧୀମହି ଧିୟୋ ୟୋ ନଃ ପ୍ରଚୋଦୟାତ୍। ଇ ବାଡ଼ିଟା କାଏଁ ଯେ କିନ୍ଦ୍ରଉଛେ ଜାନିଛନ୍? ଇଟା ଦଉଛେ ଅଗରବତୀ। ତତ୍ପୂର୍ବଭୂରଂ ତୂର୍ଣ୍ଣୋବତାରଂ ସଂସାରସାରଂ ଭୁଜେରବାଜಂ ଭୁଜେରବାଜಂ ସଦା ବସନ୍ତଂ ହୃଦୟାରବିନ୍ଦେ ଭବଂ ଭବାମି ସହିତଂ ନମାମି। ତ ବାବୁର୍ ପୂଜା ପାଠ ତ ଦେଖଲେ, ତ ଆଜି କାଣା କାଣା ହେଇଥିଲା ଯେ ଦେଖୁନ୍। ଖାନା ଥି ଭୋଗ ଲଗା ହେଇଥିଲା ମହାପ୍ରଭୁକେ ଏଇ ସବୁ ଭାତ, ଡାଲମା, ଶାଗ, ଭେଣ୍ଡି ଭଜା, ଖଟା, ଆଉ ହେଇଥିଲା ଇନୁ ମଣ୍ଡା, ଦେଖି ପାରୁଥିବେ, ଆଉ ଖିରି ବି ହେଇଥିଲା। ମଣ୍ଡା, ଖିରି ସବୁ ବି ହେଇଥିଲା। ବାକି ଖିରିଟା ଯେହେତୁ ମୁଇଁ ନାଇଁ ଖାଉଥାଇ, ଇନୁ ଆପଣଙ୍କୁ ନାଇଁ ଦେଖେଇନ। ଏଇଟା ଦେଖୁନ୍, ବୁରୋ ଶୁଖା ହେଇଛେ ଆମର୍, ବୁରୋ ଆଚାର ବନାବାର୍ ଲାଗି। ବୁରୋର ସିଜନ୍ ଏ ଯେହେତୁ। ହଁ। ମତେ ତ ବୁରୋ ବହୁତ ବେଶୀ ପସନ୍ଦ ଅଛି। ବଡ଼ ବଡ଼ ବୁରୋ ଯେନ୍ ଆଏସି, ହେଟା ବି ଭଲ୍ ଲାଗ୍ସି, ଆଉ ଏଇ ଛୋଟ୍ଟା ବି ଭଲ୍ ଲାଗ୍ସି। ଛୋଟ୍ ଛୋଟ୍ ବୁରୋ, ଇତାର ଆଚାର ବନା ହେବା, ଖାଇବୁ?